ଜୁହାର, ଜୟ ମା ସମଲେଇ। ତ ଫାଇନାଲି ମତେ ଦେଖିପାରୁଥିବ କି ଘରେ ଅଛେ ବର୍ତ୍ତମାନ। ଆଉ ଇହାଦେ ବାହାରକେ ଯିବାକେ ପଡୁଛେ, କାଁଥି ଲାଗି ବୋଇଲେ କାମ କରି। ତ ସେଥିଲାଗି ମୁଇଁ ଇଟା ଭିଡିଓ ବନଉଛେଁ। ଆଉ କାଁଥି ଲାଗି ବୋଇଲେ କିନି ବହୁତ ଦିନ ହେଲା ଭିଡିଓ ନାଇଁ ବନାବାର। ତ କାଁଥି ଲାଗି ବୋଇଲେ କିନି ମୋର୍ କାମ କବା ଟିକେ ବେଶୀ ବିଜି ରହିଯାଇଥିଲି, ସେଥିଲାଗି ଭଲସେ ଭିଡିଓ ନାଇଁ ବନେଇ। ଆଉ ହେନ୍ତା ବି ଭିଡିଓ ଗୁଟେ ଦୁଇଟା ସୁଟ୍ କରିଛେଁ, ବାକି ଅପଲୋଡ କରି ନାଇଁ ପାରବାର୍, ଏଡିଟିଂ କରି ନାଇଁ ପାରବାର୍। ତ ଫାଇନାଲି ଆମର୍ ଘରର୍ ପରିସ୍ଥିତି ଲାଗି ଏକା ବାହାରକେ ଯିବାର୍ ଲାଗି ପଡୁଛେ। ମୁଇଁ ଏକଲା ଯାଉଛେ, ଫ୍ୟାମିଲି ସାଙ୍ଗେ ନାଇଁ ଯିବାର୍। ତ କାଣା ପ୍ରୋବ୍ଲେମ, କାଣା ପରିସ୍ଥିତିରେ ଯିବାକେ ପଡୁଛେ, ମୁଇଁ ଭିଡିଓରେ ବନେଇ ରହୁନ୍, ଆଉ ମୁଇଁ ଯେହେନିକେ ପହଞ୍ଚିଲେ କହେମି, ଭିଡିଓ ଲାଷ୍ଟରେ କହେମି। ତ ଇଆଡ଼େ ଦେଖିପାରୁଥିବ କି ସମସ୍ତେ ଅଛନ୍। ଆଉ ଦେଖ, ଆମର୍ ବେଗ୍ ମାନେ ବି ଏଇଟା ରେଡି ହେଲାନ। ଭାଇ ବି ଯିବା, ଭାଇ ଆର୍ ମୁଇଁ ଦୁଇ ଭାଇ ଯିମୁ। ଆଉ ଆମର ଘରେ ସବୁ ଫ୍ୟାମିଲି ଘରେ ଥିବେ, କାଁଥି ଲାଗି ବୋଇଲେ ବି ଚାଷ ବାସ ବି କରିଛୁଁ, ତ କପା କରିଛୁଁ, ଧାନ କରିଛୁଁ, ସେଥିଲାଗି ସେମାନେ ଏକା ଘରେ ଥିବେ। ତ ଭିଡିଓରେ ବନେଇ ରହୁନ୍, ଆଉ ଆମେ କେ କେ ଯାଉଛୁଁ, ଆଉ କେନ୍ ଷ୍ଟେସନକେ ଯିମା, ତ ଭିଡିଓରେ ବନେଇ ରହୁନ୍। ତ ସଣ୍ଡେ ଦିନ ଏକା ମୁଇଁ ଯାଉଛେଁ, ତ ଆମର ଘରର ପରିସ୍ଥିତି ଲାଗି ଏକା ଯିବାକେ ପଡୁଛେ ବାହାରକେ। ତ ଆମେ କେ କେ ଯାଉଛୁଁ, ତ ଭିଡିଓରେ ବନେଇ ରହୁନ୍, ତ ଜାନି ପାରବ। ତ ଫାଇନାଲି ଗାଇସ୍, ଇହାଦେ ବର୍ତ୍ତମାନ ଦେଖିପାରୁଥିବ, ମୁଇଁ ରେଲୱେ ଷ୍ଟେସନ ଆସିନିନ, କଣ୍ଟାବାଞ୍ଜିରେ ଅଛେ। ଆଉ ଭାଇ ମାନେ, ଶଲା ମାନେ ଯିବେ, ଇଆଡ଼େ ସମସ୍ତେ ଅଛନ୍, ଏଇଠି ଯିବେ, ଏଇଟା ମୋର୍ ଭାଇଟେ। ଆଉ ସମସ୍ତେ ଯିମୁ, ଇହାଦେ ବର୍ତ୍ତମାନ କଣ୍ଟାବାଞ୍ଜି ରେଲୱେ ଷ୍ଟେସନରେ ଅଛୁ। ତ ଦେଖେଇଦେମି ଟିକେ ରେଲୱେ ଷ୍ଟେସନ କଣ୍ଟାବାଞ୍ଜି, ବାହାରେ ଆଡ଼େ ଅଛୁ, ଭିତରକେ ନାଇଁ ଯିବାର ତାଲ୍। ତ ଦେଖ ଭାଇ, ମୁମ୍ବାଇ ଯିବାର ଲାଗି କେତେ ନି କେତେ ଭିଡ଼, ଖାଲି ଭିଡ଼ ଲାଗିଛି ହେଲା। ଆଉ ଦେଖିପାରୁଥିବ ଆମର କଣ୍ଟାବାଞ୍ଜି ରେଲୱେ ଷ୍ଟେସନ। ଆଉ କାଣା ବୋଇଲେ କି ଆମର କଣ୍ଟାବାଞ୍ଜି ରେଲୱେ ଷ୍ଟେସନ ଆମର ନିନୁ ପାଖ ଏକା ପଡୁଛି, ବେଶୀ ଦୂର ନାଇଁ ହୁଏ। ତ 10 କିଲୋମିଟର ଅଛି ଆମର କଣ୍ଟାବାଞ୍ଜି। ତ ବହୁତ ଦିନ ପରେ, ବହୁତ ଦିନ ପରେ ନାଇଁ, ଫାର୍ଷ୍ଟ ଟାଇମ୍ ଏକା ଯାଉଛେ ମୁମ୍ବାଇ ହେଲା। ଫାର୍ଷ୍ଟ ଟାଇମ୍ ଯାଉଛେ ମୁମ୍ବାଇ, ଆଉ କାଣା ହେବା, ତ ମୁଇଁ ପହଲା ଥର କିଛି ନାଇଁ ଜାନବାର ତାଲ୍। ଟ୍ରେନଟା ଅଛେ 2 ବଜେ ଲାଗ୍ବା ବିଶାଖାପଟନମରୁ ମୁମ୍ବାଇ LTT। ତ ଭିଡିଓରେ ବନେଇ ରହୁନ୍, ଆଉ ଟ୍ରେନ ଜର୍ଣ୍ଣି ଟିକେ ଦେଖ କେନ୍ତା ଲାଗ୍ବା। ପହଲା ଥର ମୁଇଁ ଇଟା ମୁମ୍ବାଇ ଯାଉଛେ। ତ କାଁ କାମ ଲାଗି ଯାଉଛେ, କାଁ କାମ, ତ ଗଲା ପରେ ଏକା କହେମି ସମସ୍ତଙ୍କେ। ଆଉ ଗୁଟେ କଥା କହବାର୍ ଲାଗି ଚାହୁଁଛେ କି ଯେ ଯେତେବେଲେ ମୁଇଁ ଘରୁ ବାହାରିନି ଭାଇ ଫ୍ୟାମିଲିକେ ଛାଡ଼ି କରି, ତ ବହୁତ ଟିକେ ଦୁଃଖ ଲାଗିଥିଲା ଆଉ ଭଲ୍ ନାଇଁ ଲାଗି। କାଁଥି ଲାଗି ବୋଇଲେ ତ ସମସ୍ତେ ଜାନିଛନ୍ ଫ୍ୟାମିଲିକେ ଛାଡ଼ି କରି ଆସ୍ଲା ପରେ କେନ୍ତା ଲାଗ୍ସି। ତ କାଁ କର୍ମା, ଆମର୍ ପରିସ୍ଥିତି ଲାଗି ଆସ୍ବାକେ ପଡ୍ସି। କାଁଥି ଲାଗି ବୋଇଲେ କାମ୍ ଧାମ୍ ତ ଇହାଦେ ଘରେ କିଛି ନାଇଁ ନ ହେନ୍ତା ବି। ତ ସେଥିଲାଗି ମୁଇଁ ଯିବାକେ ପଡୁଛେ ମୁଁ। ତ ଫ୍ରେଣ୍ଡସ୍, ଦେଖିପାରୁଥିବ କି ମୁମ୍ବାଇ ଯିବାର୍ ଲାଗି କେତେ କିନି କେତେ ଭିଡ଼ ଏକା ଭିଡ଼ ଚାଲିଛେ ଦେଖ। ବାକି ଆମରଟା ତ ସ୍ଲିପର ଅଛି, ସ୍ଲିପର କାଟିଛୁ। ଆଉ ଯାହାରଟା ମାନେ ଯଦି ଜେନେରାଲ ଅଛି ବୋଇଲେ ବି ମରିଯିବେ ହେଲା। ଯେନ୍ତା କି ବହୁତ ବହୁତ ଭିଡ଼ ହଉଛେ, କାଁଥି ଲାଗି ବୋଇଲେ ମୁମ୍ବାଇ ଯିବାର୍ ଲାଗି, ମୁମ୍ବାଇରୁ ପୁନେ ଯାଉଛନ୍, ସେଥିଲାଗି ଏକା ବହୁତ ଭିଡ଼ ହଉଛେ ଟ୍ରେନ୍। ତ ଯେନ୍ ମାନେ ବି ମୁମ୍ବାଇ ଯିବାର୍ ଲାଗି ଚାହୁଁଛନ୍ ବୋଇଲେ କିନି ଟିକେଟ୍ ପହଲା କାଟବେ ଆଉ ଯିବେ। କାଁଥି ଲାଗି ବୋଇଲେ ଆମରଟା ବି ସ୍ଲିପର ଟିକେଟ୍ କାଟିଥିନୁ। ଆଉ ବର୍ତ୍ତମାନ ଲାଗି ଇହାଦେ ବୋଇଲେ କି ଆମରଟା ବି ଇହାଦେ କନଫର୍ମ ନାଇଁ ନ। କାଁଥି ଲାଗି ବୋଇଲେ RAC ଅଛେ, ସିଙ୍ଗଲ ସିଟ୍ ଅଛେ, ଆମକେ ବି ତକଲିଫରେ ଯିବାକେ ପଡ଼ବା। ତ ଚାଲ, ଭିଡିଓରେ ବନେଇ ରହୁନ୍। ଆଉ 20 ମିନିଟ୍ ଅଛି ଟ୍ରେନ୍ ଆସବା। ଆଉ ଇହାଦେ ବର୍ତ୍ତମାନ ପ୍ଲାଟଫର୍ମ ଭିତରକେ ନାଇଁ ଯିବାର ତାହେଲେ ବାହାରେ ଅଛୁ। ବର୍ତ୍ତମାନ ଦେଖିପାରୁଥିବ କି ଆମେ ଟ୍ରେନରେ ଚଢ଼ନୁ ନ, ଆଉ ଆମରଟା ଥିଲା RAC ticket, ଯେନ୍ତା କି ସିଙ୍ଗଲ ସିଙ୍ଗଲ ସିଟ୍ ମିଲିଛେ। ଆଉ ଇଆଡ଼େ ଦେଖିପାରୁଥିବ କି ସବେ ଆଡଜଷ୍ଟ କରି କରି ଯାଉଛୁ। କାଁଥି ଲାଗି ବୋଇଲେ ଇଆଡ଼େ ଦେଖ, ଟିଟି ବାବୁ ଅଛନ୍, ଆଉ ଦୁଇ ଜଣଟା କିନି ଟିକେଟ୍ ନାଇଁ କାଟିଥି, ଇହାଦେ ବର୍ତ୍ତମାନ ଟିକେଟ୍ କାଟନୁ, ଆଉ ବର୍ତ୍ତମାନ ଯାଉଛୁ। ତ ଇହାଦେ ଖଡ଼ିଆର ରୋଡ ଡେଗଲାନ ଆମ ଟ୍ରେନଟା ଯେନ୍ଟା ଯାଉଛୁ। ଆଉ ଭିଡିଓରେ ବନେଇ ରହୁନ୍। ଆଉ ନାସ୍ତା ଫାସ୍ତା ତ କିଛି ନାଇଁ କରବାର, ଭୋକ୍ ଲାଗୁଛେ। ତ ଟ୍ରେନ୍ ଆବାଜ ଲାଗି ଟିକେ ଭଲସେ ନାଇଁ ଶୁଭାର, ସେଥିଲାଗି ମାଇକ୍ କେ ପାଖେ ରହିକରି କହୁଛେ, ସେଥିଲାଗି ଏକା। ତ ଭିଡିଓରେ ବନେଇ ରହୁନ୍। ଆଉ ଆମର ମୁମ୍ବାଇ ଯାଉଛୁ, କେନ୍ ଜାଗାରେ ଉତରିମୁ, କାଁ କାମ କରସୁଁ, ତ ଭିଡିଓରେ ସବୁ ଦେଖାମି ତମକେ। ଭିଡିଓ ଗୁଟେ ଲାଇକ୍ କର, ଆଉ ଚ୍ୟାନେଲ କେ ସବସ୍କ୍ରାଇବ କର, କମେଣ୍ଟ କରବାଟା ନାଇଁ ଭୁଲବ। ଆଉ ଯେନ୍ ମାନେ ବି ମୁମ୍ବାଇ ଆସବାର ଲାଗି ଚାହୁଁଛନ୍ ବୋଇଲେ କମେଣ୍ଟ କରବ। ଆଉ ନେକ୍ସଟ ଭିଡିଓରେ ମୁଇଁ କହେମି ଯେ କି ଆମର ଆଡ୍ରେସଟା କାଣା, ମୋବାଇଲ ନମ୍ବର ସବୁ ଦେମି। ଆଉ ଆମର ଇନଷ୍ଟା ଆଇଡି ହଉଛେ JK Vlog 01, ଯେନ୍ଟା କି ୟୁଟ୍ୟୁବ ଚ୍ୟାନେଲ ବି ଯେନ୍ ନାଁ ଅଛେ, ସେନେ ବି ସେ ନାଁ ଅଛେ, ଯାଇକରି ବି ଫଲୋ କର, ଯେନ୍ ମାନେ ବି ଦେଖୁଛ। ଆଉ ଚାଲ, ଭିଡିଓରେ ବନେଇ ରହୁନ୍, ଏଣ୍ଡ ତକ ଦେଖବ। ହେ ଗାଇସ୍, ଫାଇନାଲି ଦେଖିପାରୁଥିବ ଆମେ ପଲେଇ ଆସ୍ଲୁନ ମୁମ୍ବାଇ, ଯେନ୍ଟା କି କେନ ଉତରିନୁ କି, କେନ ଉତରିନୁ? ଦାଦର। ନାଇଁ, ନାଇଁ, ଫାର୍ଷ୍ଟ ଖଲିଆରରେ ଉତରିନୁ, ତାପରେ ଦାଦର ଆସ୍ଲୁ, ଦାଦରରୁ ନାଲାସୋପାରା। ତ ନାଲାସୋପାରାରେ ଉତରି କରି ଆମେ ବର୍ତ୍ତମାନ ଇହାଦେ ଗୁଟେ ରେଷ୍ଟୁରାଣ୍ଟକେ ଆସ୍ଲୁ ଖାନା ଖାଇବାର୍ ଲାଗି। ତ କାଁଥି ଲାଗି ବୋଇଲେ ଭୋକ୍ ଲାଗୁଛେ, ସେଥିଲାଗି ଏକା ବେଶୀ ଟାଇମ୍ରୁ ନାଇଁ ଖାଇତି। ଇହାଦେ ଟାଇମ୍ ହେଲାନ, 5 ବାଜି ଗଲାନ, 4 ବଜେ ଯାଇ ଉତରିନୁ ଟ୍ରେନ୍ରୁ। ଆଉ ଦେଖିପାରୁଥିବ କି ଇହାଦେ ଆସିଛୁ ଗୁଟେ ରେଷ୍ଟୁରାଣ୍ଟରେ। ଆଉ ଆମେ ଅର୍ଡର କରିଛୁ ଯେନ୍ଟା କି ବିରିୟାନୀ ମଗେଇଛୁ, ବୋଇଲେ କିନି ହାଫ୍ ହାଫ୍, ତିନି ଜାଗାରେ ହାଫ୍ ମାଗିଛୁ। ତ ଫାର୍ଷ୍ଟ ଟାଇମ୍ ତ ଦହି ଆନି ଦେଇଛନ୍ ଆଉ ତିନିଟା ପ୍ଲେଟ୍ ଲାଗିଛେ। ତ ଏବେ ତ କିଛି ନାଇଁ ଆସବା, ତ ଚାଲ ଭିଡିଓରେ ବନେଇ ରହୁନ୍। ଆଉ ଯେନ୍ ଜାଗାରେ ଯିମୁ ଇହାଦେ କିନି ସେ ଜାଗାକେ ବେଗ୍ ତ ରଖିକରି ଆସୁନ, ପାଖେ ନାଇନୁ। ତ ଆମେ ତ ସେନର୍ ଭିଡିଓଟେ ଦେଖାମି ତମକେ। ଫାଇନାଲି ଗାଇସ୍, ଆମରଟା ଯେନ୍ଟା କି ବିରିୟାନୀ ଆସିଗଲାନ, ତ ଦେଖିପାରୁଥିବ। ତ ଚାଲ ଖାମା ବି, ଭୋକ୍ ବି ଲାଗୁଛେ, ଟିକେ ଜଲଦି ଖାମା। ଆଉ ତ ହେ ଗାଇସ୍, ତ ଆମେ ତ ଖାଇ ଖୁଆ ସାରିଲିନ, ଦେଖିପାରୁଥିବ କି ଇଆଡ଼େ ଦେଖ, ଖାଉଛନ୍ ତାହେଲେ ବିରିୟାନୀ। ଆଉ ମୁଁ ତ ଖାଇ ନି ପାରଲି, ଛାଡ଼ି ଦେଇଛେ ଏଟା ବୋଧେ। ଆଉ ଭାଇ ବି ନାଇଁ ଖାଇ ପାରେ ବୋଲି କହୁଛେ। ବାକି ଚିକେନ ବିରିୟାନୀ 120 ଟଙ୍କା ନେଲା ଭାଇ ହାଫ୍ କେ, ବାକି ଭଲ୍ ଅଛି। ଆଉ ମାଂସ ବି କେତେ ପିସ୍ ଦେଇଥିଲା? ତିନି ତିନି ପିସ୍ ମାଂସ, ତିନି ତିନି ଚାରି ଚାରି ପିସ୍ ମାଂସ ଦେଇଥିଲେ, ପୁରା ଭଲ୍ ଲାଗଲା। ତ ଚାଲ ଆମର କ୍ୱାର୍ଟରକେ ଯିମା ଇହାଦେ। ତ ସେନ ତ ପିଲାମାନେ ବହୁତ ଅଛନ୍, ବାକି ଆମେ ତିନି ଜଣ ପଲେଇ ଆସିଥିନୁ ଇଆଡ଼େ। ତ ଚାଲ ଭିଡିଓରେ ବନି ରହୁନ୍। ତ ହେ ଗାଇସ୍, ଫାଇନାଲି ଦେଖିପାରୁଥିବ ଆମେ ଯେନ୍ଟା କି ଆମର କ୍ୱାର୍ଟର ଏଟା, ଆମେ ଆସିଲୁନ ସମସ୍ତେ। ଆଉ ଦେଖିପାରୁଥିବ ପହଲା ଆସିକରି ଦେଖ କେନ୍ତା ଲାଗୁଛି ଆଜି ଟ୍ରେନରେ? ଭଲ୍ ଲାଗୁଛି ବୋଲଛନ୍। ଆଉ ଏଇଟା ଦେଖ କ୍ୱାର୍ଟରଟା ଏନ୍ତା ଅଛି, ଇଆଡ଼େ କିନି ବାଲକୋନି ଯେନ୍ଟା ଅଛି, ବାକି ଇନ ଗ୍ଲାସ୍ ଲାଗ୍ସି, ତ ରେଡି ନାଇଁ ହେବାର୍। ତ ଏଇଟା ହଉଛି ନାଲାସୋପାରା ଟାଉନ, ଯେନ୍ଟା କି ଟାଉନ ପାଖେ ଅଛୁ, ରେଲୱେ ଷ୍ଟେସନ ପାଖେ ଅଛେ। ଆଉ ଏଇଟା ଆମର ବେଗ୍ ମାନେ ଦେଖ କେତେ ଜଣ ଆସୁଛେ ଖାଲି, 17 ଜଣ ଆସୁଛନ୍, 17ଟା ବେଗ୍ ଥିବା ବାକି କେନ୍ କେନ୍ ରଖିଛନ୍। ଆଉ ସମସ୍ତେ ଇଆଡ଼େ ଅଛନ୍ ଭାଗେ। ଆଉ ତ ଭାଗେ ଲୋକ୍ ବୁଲି ଯାଇଛନ୍ ପିଲାମାନେ, ତ ଇହାଦେ ନାସ୍ତା ମୁସ୍ତି କରି ଯାଇଛନ୍। ଇହାଦେ ନାଇଟ୍ର ଖାନା ନାଇଁ ହେବାର୍ ତାଲ୍। ଆଜିଠାରୁ ଡେଲି ମୁମ୍ବାଇର ଭ୍ଲଗ୍ ଆସବା, ନାଲାସୋପାରାର ଆମେ କାଁ କାମ କରୁଛୁ ସବୁ ଟିକେ ଦେଖାବା ଲାଗି ଚାହୁଁଛେ କାଲକେ। ତ ଆଜି ଲାଗି ଏତେ ଗାଇସ୍, ଫିର୍ ମିଲବା କିଛି ନେକ୍ସଟ ଭିଡିଓରେ।